ହାଇ ଗାଏଜ୍, ଆଜିକାର ଭିଡ଼ିଓରେ ସମସ୍ତଙ୍କୁ ସ୍ୱାଗତ। ଆଉ ଦେଖୁନ୍, ମୁଇଁ ଆଜି ଯାଉଛେଁ ବଲାଙ୍ଗୀର, ଆମର୍ ଛୁଆମାନଙ୍କର ବହି ପତର୍ ଆନମି, ଆଉ ଗୁଟେ ଛୁଆ ସାଙ୍ଗେ ଯିବା। ଆଉ ବର୍ତ୍ତମାନ ସକାଲର୍ 7 ବାଜିଛେ, ଛୁଆମାନେ ହେଟା ଟିଉସନ୍ ପଢ଼ି ଗଲେନ। ଦେଖୁନ୍, ଇଟା ଘର୍ ଆମର୍ଟା, ଟିକେ ଟିକେ ଦେଖେଇ ଦଉଛେଁ। ବେଶୀ କରି ଲମ୍ବା ଭିଡ଼ିଓ ବି ବନେଇ ନାଇଁ ପାରି। ବାହାରେ ଗଲା ବେଲିକେ ଦୁଇ ଲୋକ୍ ଯଦି ସାଙ୍ଗେ ଗଲେ ଭିଡ଼ିଓଟା ଟିକେ ଲମ୍ବା ହେସି। ଆଉ ଛୁଆ ଯାଇଥିଲା, ସେ କରି ନା ପାରଲା, ହେଥିର୍ଲାଗି ଟିକେ ସର୍ଟ ଭିଡ଼ିଓ ଦିଆ ହେଇଛେ, ଦେଖବେ। ଆଉ ଇଟା ଘରୁ ବାହାରବା ବେଲର୍ ଭିଡ଼ିଓଟେ ଘରର୍ଟା ବନେଇଥିଲି ମୁଇଁ, ଟିକେ ସକାଲ ସକାଲ ଦେଖେଇ ଦେବାର୍ ଲାଗି। ଇଟା ଦେଖୁନ୍, ବଲାଙ୍ଗୀରର୍ ଜୀବନ ଷ୍ଟୋର ନୂଆ ଖୁଲିଛେ ସିଭିଲ କୋର୍ଟ ପାଖେ ଆଉ ପାଟନାଗଡ଼ ରୋଡରେ। ଏଟା ଲେଖି ବି ଦେଇଛେ ମୁଇଁ। ଆଉ ନୂଆ ନୂଆ ଖୁଲିଛେ, ଲୋକ ହେତେ ପ୍ରାୟ ଭିଡ଼ ନାଇଁ ହେଇ। ଆମର୍ ବାବୁର୍ ଟିଫିନ୍ ଡବାଟେ ଘିନବାର୍ ଥିଲା। ବଡ଼୍ ହେଲାନ ବେଲେ ସେ ଛୋଟ୍ ଡବାରେ କମ୍ ଭାତ୍ ଧରୁଛେ, ହେଥିର୍ଲାଗି ବଡ଼୍ଟା ଟିକେ ଆନମୁ ବୋଲିକିନା ହେଟା ଯାଇଥିଲି। ଲୋକ ଗହଳି ପ୍ରାୟ ଟିକେ କମ୍ ସେ, ବହୁତ ବଢ଼ିଆ ଜିନିଷ ଗୁଡ଼ା ମିଲସି। ଆଉ ତାର୍ ପୁରୁଣା ଦୁକାନ ଏ ରାଜେନ୍ଦ୍ର ବହି ଷ୍ଟୋର ଦୁକାନ ପାଖେ ଅଛି, ଆଗରୁ ସେନୁ ଆମେ ନଉଥିଲୁ। ଆଉ ଦେଖୁନ୍, ଇଟା ଜ୍ୟୋତି ଟ୍ରେନିଂ ହାଉସ୍ ବହି ଦୁକାନ ପହଞ୍ଚି ଗଲୁ। ଗୁଟେ ନୋଟବୁକ୍ଟେ ନେବାର୍ ଥିଲା, ଆଉ ହେ ବୁକ୍ର ଷ୍ଟିକର ନେବାର୍ ଥିଲା, ଏଟା ସବୁ ନେଲୁ। ଆଉ ତାପରେ ସିଧା ଏଟା ସବୁ ହିସାବ କିତାବ କରୁଥିଲେ। ଆମର୍ ବାବୁକେ ଟିକେ ବନା ବୋଇଲି ଯେ ହେଟା ଟିକେ ବନେଇଛେ। ଆଉ ତାପରେ ଆମେ ଅଶୋକ ହୋଟେଲକେ ଖାଇବାର୍ ଲାଗି ପଲେଇ ଆଇଲୁ। ଦେଖୁନ୍, ଏଟା ଟିକେ କର୍ ରେ ବାବୁ ବୋଇଲି ଯେ ସେ କେନ୍ତା ଦେଖା ଦେଖା ନ ଛାତ୍ ଉପର୍ ମାନେ ସବୁ ଦେଖେଇଛେ। ଦେଖୁନ୍, ପହିଲା ଖାଇଲୁ ଆମେ ମସଲା କଷା। ଆଉ ସେ ଆମର୍ ବାବୁ ପନିର୍ ଟିକ୍କା ଖାଇବାର୍ ଲାଗି ଲୋଡ଼ଲା। ପନିର୍ ଟିକ୍କା ଲାଗି ଜଗବାକେ ପଡ଼ଲା ବହୁତ ଟାଇମ୍ ତକ୍। ବହୁତ ବଢ଼ିଆ ବନିଛେ। ଏ ଭିଡ଼ିଓଟା ଯେନ୍ ଆପଣମାନେ ଦେଖୁଛନ୍, ଏଟା ରାଜମନ୍ଦିର ହୋଟେଲରଟା। ଦେଖ, କାଲା ଜାମୁନ୍ ଆନବାର୍ ଲାଗି ହେଟା ଯାଇଥିଲୁ, ଦେଖୁନ୍। କାଲା ଜାମୁନ୍ ଘିନବାର୍ ଲାଗି ରାଜମନ୍ଦିର ହୋଟେଲ ଯାଇଥିଲୁ। ଆଉ ହେଟା ମୁଇଁ ଟିକେ ଟିକେ, ମନା କରବେ କେଁ ବୋଲିକିରି ସାଇଡ଼ରୁ ଟିକେ ଟିକେ କରିଦେଇଥିଲି। ଏକା ସେ ଦୁକାନ ବାଲା ଜାନଲା ଏକା ଭିଡ଼ିଓ କରିଛେ ବୋଲିକିରି, କିଛି ନାଇଁ କହେ। ଏ ଦୁକାନର ବଢ଼ିଆ ଟେଷ୍ଟି ଲାଗ୍ସି ଦୋସା, ବଲାଙ୍ଗୀରର ଫେମସ୍। ଦୋସାର ଭିଡ଼ିଓଟା କରିକିରି ଦେଖେଇନି। ଆଉ ଦେଖୁନ୍, ବହୁତ ଭେରାଇଟିର ମିଠା ଏନେ ରହିସି। ଆରୁ ବେଶୀ କରି କାଲା ଜାମୁନ୍ ଭଲ୍ ଲାଗ୍ସି। କାଲା ଜାମୁନ୍ଟା ଏକା ଆନମୁ। ଆମର ବାବୁ ହେଟା ମଟକା ରାବଡ଼ି ଖାଇଲା। ରାବଡ଼ି ବି ଏଇ ହୋଟେଲର ବଢ଼ିଆ ଲାଗ୍ସି। ଯେଭେ ଗଲେ ଆମେ ଏନେ ଖାଇସୁଁ। ମୁଇଁ ଇନ ଖାଇଲି ଇଡଲି, ଆମର୍ ହେ ବାବୁ ଖାଇଲା ଦୋସା। ଆଉ ଦେଖୁନ୍, ଏଟା ହଉଛେ ସମ୍ପୂର୍ଣ୍ଣ ଭାବରେ। ପରାଟେ ମାଗିଥିଲି ଯେ ଖାଇ ନାଇଁ ପାରଲି। ଆମର୍ ବାବୁ ଦୋସାଟେ ଖାଏଲା, ମୁଇଁ ଇଟଲି ଖାଇଲି, ଆର୍ ଗୁଟେ ବରା ନ ମାତ୍ର ଖାଇଲି। ଦେଖୁନ୍, ଇଟା ବୁଲବୁଲ ବୋଲି ଗୁଟେ ବସ୍ଟେ ବାଟେ ଆକ୍ସିଡେଣ୍ଟ ହେଇଯାଇଥିଲା। ଜଷ୍ଟ ଆମେ ଆଇଲୁ ଟିକେ ଆଗରୁ, ତାମାନେ ବସ୍ଟା ଆକ୍ସିଡେଣ୍ଟ ହେଉଥିଲା। କେହି କିଛି ନାଇଁ ହେଇ ବାକି। ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ଟେ କରବେ, ସେୟାର କରବେ, ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ, ଆରୁ ଫ୍ରେଣ୍ଡ ସର୍କଲ୍ ଭିତରେ ସେୟାର କରିଦେବେ ଯେ ବାକିମାନେ ମଧ୍ୟ ଦେଖିପାରିବେ।